ଲୋନ୍ ନେବାର ଆଗରୁ ବହୁତ ଲୋକ୍ ଗୁଟେ ମିଷ୍ଟେକ୍ କରସନ୍ ଯେ ତାଙ୍କର ସୁଧ ହାରଟା ଚେକ୍ ନି କରନ୍, କେତେ ଦିନର ଲାଗି ଲୋନ୍‌କେ ଆମେ ରିପେ କର୍ମା, ସେ ଜିନିଷଟା ଚେକ୍ ନି କରନ୍, କେତେ ଟଙ୍କା ଆମେ EMI ଦେମା, ସେ ଜିନିଷଟା ଚେକ୍ ନି କରନ୍। EMI ଯଦି ଆପଣଙ୍କର କମ୍ ବି ଅଛେ ଆଉ ଆପଣ ଅଧିକା ଦିନ ତକ୍ ସେ ଲୋନ୍‌କେ ଆପଣ ନଉଛନ୍, ତାହେଲେ ଆପଣକେ ଗୁଟେ ମୋଟା ଆକାରର ପଇସାଟା ରିପେ କରବାର୍ ଲାଗି ପଡ଼ବା, ବ୍ୟାଙ୍କକେ ଦେବାର୍ ଲାଗି ପଡ଼ବା। ତ ଯେତେବେଲେ ବି ଆପଣ ବ୍ୟାଙ୍କରୁ ଋଣ ନଉଛନ୍, କେତେଟା ଜିନିଷ ଉପରେ ନିହାତି ଭାବେ ଧ୍ୟାନ ରଖୁନ୍। ଯେନ୍ତା ପହେଲା ସୁଧ କେତେ ରହୁଛି, ସେ ଜିନିଷ ଉପରେ ଟିକେ ଧ୍ୟାନ ରଖୁନ୍। ଆପଣଙ୍କର EMI କେତେ ରହୁଛି, ସେ ଜିନିଷ ଉପରେ ଧ୍ୟାନ ରଖୁନ୍। ପ୍ରୋସେସିଂ ଚାର୍ଜ କାଣା ରହୁଛି କେଁ, ସେ ଜିନିଷ ଉପରେ ଧ୍ୟାନ ରଖୁନ୍। ଆପଣଙ୍କର ଋଣ କେତେ ଦିନ ତକ୍, କେତେ ବର୍ଷ ତକ୍ ଆପଣ ଦେବେ, ସେ ଜିନିଷ ଉପରେ ଧ୍ୟାନ ରଖୁନ୍। ହିଡେନ୍ ଚାର୍ଜେସ୍ କାଣା ରହୁଛି କେଁ, ସେ ଜିନିଷ ଉପରେ ଧ୍ୟାନ ରଖୁନ୍। ଆପଣଙ୍କର ପ୍ରି କ୍ଲୋଜର ଚାର୍ଜେସ୍, ମାନେ ଆପଣ ଲୋନ୍‌କେ 5 ବରଷ ଲାଗି ନେଇଛନ୍, କିନ୍ତୁ ଆପଣଙ୍କର ପାଖେ ପଇସା ହେଇଗଲା, ଆପଣ 2 ବର୍ଷ, 3 ବର୍ଷରେ ଲୋନ୍‌କେ ଜମା କରିଦେଲେ, ସେ ଜାଗାରେ କେତେଟା ବ୍ୟାଙ୍କ, କେତେଟା ସଂସ୍ଥା ଅଛନ୍, ଆପଣଙ୍କରନୁ ଚାର୍ଜେସ୍ ନେଇଯିବେ। ସେ ଜିନିଷ ଉପରେ ପ୍ରପର ଡିସ୍କସନ୍ କରୁନ୍। ଇ ସବୁ ଜିନିଷ ଆପଣ ଯେତେବେଲେ ଜାନି ବସବେ, ଆପଣଙ୍କର ଫାଇନାନ୍ସିଆଲ ଲସ୍ ହେବାଟା ଟିକେ କମିଯିବା।